ଘରେ ଇଟା ଗୁଟେ ବହୁତ ଆସାନ ତରିକାନେ ଗୁଟେ ଗଛ୍ ଜଗେଇବାଟା। ପ୍ରଥମନେ ତ ଆପଣ ପାଣି ବୋଟଲ ନେଇ ନିଅନ୍। ପାଣି ବୋଟଲ ନେଲା ପରେ ଗୁଟେ ଗ୍ଲାସ୍ ଆନନ୍, ଗ୍ଲାସ୍‌କେ ମାର୍କ କରିଦିଅ। ମାର୍କ କରିକିନା ହୋଲ୍ କରିଦେବ। ଏନ୍ତା ମାର୍କ କରବ। ମାର୍କ କରି ସାରଲା ପରେ ତମେ ୱେଲ୍ଡିଂ ଆଇରନ୍ ନିଅ, କଇଁଚି ନିଅ, ୟା କାଟଲା ପରେ ଗ୍ଲାସ୍‌କେ ସାଇଡ୍ ସାଇଡ୍ ନେ କାଟିଦେବ, କଇଁଚି ନେ ହଉ କି କାଏଁଥି ହଉ, କାଟି ଦେଇକିନା ସେ ଭିତରେ ପାଣି ଯିବାଟା ଗୁଟେ ବହୁତ ଆବଶ୍ୟକ। ସେନେ ତାପରେ ଗ୍ଲାସ୍‌କେ ରଖିଦେବେ। ଗ୍ଲାସ୍ ରଖଲା ପରେ ମାଏଟ୍ ଟିକେ ଦେଇଦେବେ। ମାଏଟ୍ ଦେଲା ପରେ ସେନେ ମଞ୍ଜି ପକେଇକିନା ପାଣି ଟିକେ ଟିକେ ଛିଞ୍ଚି ଦେବେ। ପାଣି ଛିଞ୍ଚିଲା ପରେ ସେ ଭିତରେ ବି ଟିକେ ପାଣି ଦେଇପାରନ୍। ପାଣି ଦେବେ। ପାଣି ଦେଲା ପରେ ସେ ଭିତରେ ଟିକେ ବି ପାଏନ୍ ଦେବେ, କାଏଁ କା'ଯେ କି ସେ ଅଟୋମେଟିକ୍ ପାଏନ୍ ଘିଚବା ଆର୍ ଗଛ୍ ଆରାମସେ 12-13 ଦିନ ଭିତରେ ଜଗି ଯିବା। ଜାଗଲା ପରେ ଘରେ ଯେନେ ବି ରଖିକିନା, ଘରର ବାଲକୋନି ନେ ହଉ, ଯେନେ ରଖିକିନା ବି ଆପଣ ଫ୍ରେଶ୍ ସବଜି ଖାଇପାରବେ, ଫ୍ରେଶ୍ ସବଜି ଖାଇପାରବେ ଆର୍ ବହୁତ ଭଲ୍।